ସମଲେଇ, ସମସ୍ତଙ୍କୁ ମୋର ଜୁହାର। ତ ଦା, ଆଜ୍ କେନ୍ ଆଡ଼େ ଯିମା? ଆଜି ଫିଲ୍ଡ ଆଡ଼େ ଯିବାର ଅଛେ। ଆଉ ସମସ୍ତେ ବହୁତ ଭଲ ଅଛନ୍ ତ, ଆଉ ମୁଇଁ ବି ବହୁତ ଭଲସେ ଅଛେ। ମୁଇଁ ହଉଛେ ଆପଣଙ୍କର ଚନ୍ଦନ। ଆଉ ଆଜି ଫିଲ୍ଡ ଆଡ଼େ ଯିମା। ଫିଲ୍ଡ ଆଡ଼େ ଯାଇକରି କ୍ରିକେଟ ଖେଲମା କି କାଣା ଖେଲମା କି ଏକ୍ସରସାଇଜ କରମା କି ଟିକେ ଦୌଡ଼ିମା, ହେଟା ଦେଖମା। ବୋଇଲେ ଚାଲୁନ୍ ସିନେ, ଯିମା ତାହେଲେ ଫିଲ୍ଡ ଆଡ଼େ। ଦେଖିପାରୁଥିବେ, ଇଟା ଆମର ଆସୁ ଇଟା, ଯେନ୍ତା କି କାଲିକା ଦେଖିଥିବେ, ଇଟା କି ମାଖନ୍ ଇତାର ନା, ଇଟା ଦିଆ ହେଇଛେ ଇତାର ନା, ବୋଇଲେ ବ୍ୟାଟ୍ ଫ୍ୟାଟ୍ ଧରିକରି ଇଟା ପୁରା ରେଡି ଅଛେ ଇଟା। ସିନା ତାହେଲେ ଯିମା ଫିଲ୍ଡ ଆଡ଼େ। ଫିଲ୍ଡ ଆଡ଼େ ଯାଇକରି କାଣା କାଣା କର୍ମା? ଖାଲି କ୍ରିକେଟ ଖେଲମା? ଆର୍ ବହୁତ ଜିନିଷ୍। ଆଉ ବି ବହୁତ ଜିନିଷ୍ କର୍ମା। ଛକ୍ ହେ, ଇଆଡ଼େ ଗାଁ ଅଛେ ଅମଲିପାଲି, ଆଉ ଏଇଟା ହଉଛେ କଲେଜ ଛକ୍, ଆଉ ଏଇଟା ଆମେ ଆଉ ଏଇଟା ଯାଉଛୁ। ଏଇଟା ଫିଲ୍ଡ ବହୁତ ପାଖେ ଅଛେ ବୋଲେ ଏଇଟା ଚାଲତେ ଯିବାର୍ ଲାଗି ପଡ଼୍ସି। ବାଇକ୍ ବି ଆନଲେ ହେସି ଯେ, ଘର୍ ପାଖେ ଅଛେ ବୋଲେ ହେଥିର୍ ଲାଗି ପଲେଇ ଆସୁ, ଚାଲତେ ବି ପଲେଇ ଆସୁ କେବେ କେବେ। ଇଆଡ଼ୁ ରାସ୍ତାଟା ଅଛେ ଫିଲ୍ଡକେ ଯିବାର୍ ଲାଗି। ଆଉ ଇଟାର୍ ସ୍କୁଲ ବି ଇଆଡ଼େ ଅଛେ, ପଡ଼୍ସି ସ୍କୁଲଟା, ବୋଲେ ହେ ସ୍କୁଲ ଆଡ଼ୁ ଏକା ଯିମା। ଆଉ ଇ ଆସୁର ଏଇଟା ସ୍କୁଲ ହେ ଏଇଟା। ତମ ସ୍କୁଲର ନାଁ କାଣା ବୋ? ଭେସେସ୍ public school. ଭେସେସ୍ public school ଏଇଟା ନା ତମର ସ୍କୁଲ? ଇନ ହଷ୍ଟେଲ ସୁବିଧା ବି ଅଛେ କି କାଣା? ହଷ୍ଟେଲ ଅଛି। ହଷ୍ଟେଲ ଅଛେ? Full facilities with eating. ଓହୋ। ଏ ଯେ ଦେଖିପାରୁଥିବେ ଏଇଟା। ଭଲ୍ ଅଛେ, ମାହୋଲଟା ଭଲ୍ ଅଛେ। ଆଉ ଯଦି ଟିକେ ଆଗକେ ଯିବ ବୋଲେ କିନି ସେ କଲେଜଟା ଅଛେ, ଆମର ଆଞ୍ଚଲିକ କଲେଜଟା, ଜଷ୍ଟ ଆଗକେ ଗଲେ। ଆଉ ହେ ଆଞ୍ଚଲିକ କଲେଜର ପଡ଼ିଆ ହଉଛେ, ମାନେ ଆମେ ଯେନ୍ ଖେଲବାର୍ ଲାଗି ଯାଉଛୁଁ ଏଇଟା। କେନ୍ ଆଡ଼େ ରାସ୍ତାରେ? ଇଟା ରାସ୍ତା କେ? ଇଆଡ଼ୁ ଏ ରାସ୍ତା ଅଛେ, ଇଟା ସର୍ଟକଟ୍ ରାସ୍ତା। ଆଉ ଇଆଡ଼ୁ ଗୁଟେ ରାସ୍ତାଟେ ଅଛେ, ଛୋଟ ରାସ୍ତା ଯେ ବହୁତ କେଚକେଚା ଅଛେ ଏଇଟା। ଇଆଡ଼ୁ ମାନେ ଗାଡ଼ି ଗୁଡ଼ା ସମସ୍ତେ ଭିତରକେ ନେଇ ଆସନ୍ କିନି, ବୋଲେ ହେଥିର୍ ଲାଗି ଏଇଟା ଛେକି ଦେଇଛନ୍ ସବୁ ଗାଡ଼ି, ହେଥିର୍ ଲାଗି ଇନ ପାର୍କିଂ କରିଛନ୍ ଗାଡ଼ିକେ ଏଇଟା। ଆଜି ତ କିହେ ନାଇନ ରେ, ଖାଲି ଆମେ, ଖାଲି ଏକଲା। ଫୁଟବଲ ବି ଖେଲସନ୍ ଇନ, ଏବେ ତ ଖେଲି ନାଇଁ ଆସବାର୍ ତାଲି। ଫୁଟବଲ ଖେଲସନ୍, ଦୌଡ଼ିସନ୍, କ୍ରିକେଟ ବି ଖେଲସନ୍, ବହୁତ କିଛି ଖେଲସନ୍। ବହୁତ ବଡ଼ ବଡ଼ ଗ୍ରାଉଣ୍ଡଟେ ଏଇଟା। ବୋଇଲେ କାଣା କର୍ମା? ପହେଲା କ୍ରିକେଟ ଟିକେ ଖେଲମା କି ଏକ୍ସରସାଇଜ ଟିକେ କର୍ମା ପହେଲା? ଦେଖମା କାଣା କର୍ମା ଯେ। ଦେଖମା ନାଇଁ, କହବୁ ବୋଇଲେ ସିନେ ହେବା। କାଣା କର୍ମା କହ? କ୍ରିକେଟ ଖେଲବାର ଆଗଲି ପହେଲା ଏକ୍ସରସାଇଜ କର୍ମା। ହଁ, ବୋଇଲେ ଟିକେ କରୁତି। ଆଇନ୍ କ୍ୟା କର୍ମା? ଦଉଛେ, କେତେ ନି କେତେ ନି ଦୂର ମାରି ଦଉଛେ ଆରୁ ପିଲାକେ ଖାଲି ପଠଉଛେ ଖାଲି। କେତେ ଦୂର ମାରୁଛୁ ରେ? ତୁମେ ତ ଭିଡ଼ିଓ ବନାବି ବେଲେ ମତେ ଲାଗେ ମୁଇଁ ଜୋର୍ ସେ ମାରିଦେମି, ଆନି ଗଲା। ଇଟା ଦେଖିପାରୁଥିବେ, ଇଟା ମାନେ ଫୁଟବଲ ଖେଲବାର୍ ଲାଗି ପିଲାମାନେ ପଲେଇ ଆସଲେନ। ଆଉ ଇଆଡ଼େ ଆମେ ଇଟା କ୍ରିକେଟ ଖେଲୁଛୁ। ତୋର୍ ସାଙ୍ଗ ଗୁଟେ କେରେ ହେଟା? ତୋର୍ ସାଙ୍ଗ କେ ହେଟା? ହେଟା। ହେନ୍ତା କି। ତ ଭାଇ ଦେଖ, ବ୍ୟାଟିଂରେ ଆଇଲେ ସୁପରଷ୍ଟାର। ତ ଇଏ କେତେ ଜୋରସେ ମାରୁଛ ଦାଦା? ହେଁ? ଆର୍ ବୋଲିଂ ଭାଇ ତ ବଢ଼ିଆ କରୁଛନ୍ ଯେ। ଚାରିଟା ବଲ୍ ହେଲାନ। ସବୁ ବଲ୍ ତ ପିଟୁଛନ୍ ଦା ଚାର୍ ମାନେ। ଏଟା ବଲ୍ ଗଲା। ବଢ଼ିଆ ତ ଖେଲୁଛ ଦାଦା। ତ ଆଛା, ନେକ୍ସଟ ବଲ୍ ଆମେ ଦେଖମା କେନ୍ତା କରୁଛନ୍ ଦା। ଏଟା ବଲ୍ ଗଲା। ହେଲା କାଁ? ଲାଗଲା, ଆଜି କେନ୍ତା ଲାଗଲା ଖେଲବାର୍ ଲାଗି? ମଜା ତ ବହୁତ ଆଇଲା, ଲେକିନ୍ ବ୍ୟାଟିଂ ଟିକେ ନାଇଁ ହେଲା, ନାଇଁ ମିଲି ପାରଲା ମ୍ୟାଚ୍ ଗୁଟେ ଖେଲବାର୍ ଲାଗି। ତମକୁ କେନ୍ତା ଲାଗଲା? ଭଲ୍ ଲାଗଲା, ଟିକେ ୱାର୍କଆଉଟ ବି ହେଲା, ଖେଲବାର୍ ଲାଗି ମିଲଲା। ଏତ୍କି ଯେ ଖାଲି ଟିକେ ଗୋଡ଼ ଗୁଡ଼ା ଟିକେ ପେନ୍ ହଉଛେ ବହୁତ୍, ଆଜି ଟିକେ ପହଲା ଦିନ ହେ କିନି, ହେଥିର୍ ଲାଗି। ସବୁଦିନ ଖେଲଲେ ଟିକେ ଆଦତ୍ ହେଇଯିବା ଆଉ। ଭଲ୍। ତ ସମସ୍ତଙ୍କୁ ଯଦି ଆମର ଭିଡ଼ିଓ ଯଦି ଭଲ୍ ଲାଗଲା ବେଲେ ଲାଇକ୍, ସେୟାର ଆଣ୍ଡ ସବସ୍କ୍ରାଇବ୍ କରବ। ଜୟ ହିନ୍ଦ, ଜୟ ଭାରତ।